ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଇଟା ମୁଇଁ ଗାଧା ପାଧା ସାରିକିରି ରନ୍ଧା ଘରେ ରନ୍ଧା ବଢ଼ା କରବାର୍ ଲାଗି। ରନ୍ଧା ବଢ଼ା ବେଲେ ଟିଫିନ୍ ବି ନାଇଁ ବନାବାର୍ ତାଲ୍, ତ ଟିଫିନ୍ ବନାମି ଇହାଚିନି, ଆଉ ପଛେ ଭାତ ଡାଲି କରମି। ଲେକିନ୍ ଇଟା ତ ମୋର୍ ଆଗର ଚ୍ୟାନେଲ୍ର ମାନେ ବନ୍ଦ କରିଦେଲି, ଆଉ ଇଟା 2 ନମ୍ବର ଚ୍ୟାନେଲ୍ ଫେର୍ କଲି। ସେଥିରେ ଯେନ୍ ପ୍ରୋବ୍ଲେମ୍ ମାନେ ବାହାରଲା କିନି, ସେଥିର୍ଲାଗି ମୁଇଁ ବନ୍ଦ କରିଦେସି ବୋଇଲି। ପ୍ରୋବ୍ଲେମ୍ ବୋଇଲେ ଏନ୍ତା ଷ୍ଟ୍ରାଇକ୍ ପତ୍ର ପଲେଇ ଆସ୍ଲା ମୋର୍ ଚ୍ୟାନେଲ୍ରେ, ତ ସେଥିର୍ଲାଗି ସେ ଚ୍ୟାନେଲ୍ଟା ବନ୍ଦ କରିଦେଇଛେଁ। ଆଉ ଏଥିରେ ନୂଆ କରି ମୁଇଁ ଷ୍ଟାର୍ଟ କଲିନ ଇଟା ଆଜିରୁ। ତ ଇଟା ଇ ଚ୍ୟାନେଲ୍ରେ ତାମାନେ ଫାଷ୍ଟ ବ୍ଲଗ୍ ବୋଇଲେ ହେବା ଇଟା। ତ ଇଟା ମୋର୍ 2 ନମ୍ବର ଚ୍ୟାନେଲ୍ରେ ଫାଷ୍ଟ ବ୍ଲଗିଂ ଇଟା। ତ ପହେଲା ମୁଇଁ ପାଏନ୍ ଟିକେ ପିଇଲି, ଗାଧେଇକିରି ଆଇଲେ ଖାଲି ପେଟେ ପାଏନ୍ ଟିକେ ପିଇଲେ ପେଟ୍ ଥଣ୍ଡା, ନାହେଲେ ପେଟ୍ ଗରମ୍ ପାଇଯାଏସି କିନି, ବେଲେ ପାଏନ୍ ଟିକେ ପହେଲା ପିଇଲି ହେଟା। ଆଉ କାଣା ବନାମି ବୋଇଲି, ଟିଫିନ୍ରେ ଚକଲି ଆଉ ରୁଟି ବନେଇ ବନେଇ ପୁରା ଇଟା ଲାଗ୍ଲା ବେଲେ, ତ ଆଜି ପକଡ଼ି ଟିକେ କରସି ବୋଇଲି। ଆଉ ହେଲେ କାଁ କରବ, ଛୁଆମାନଙ୍କର ପସନ୍ଦ ନାଇଁ ହେଲା। ଆଉ ସେ ବି ପକଡ଼ି ବନେଇଛ କାଁ, ପକଡ଼ି ବନେଇଛ ବୋଲିକିରି ମୁହଁଟା ପୁରା ଇଟା କଲେ ନାଇଁ କହନ। ବେଲେ ଏଇଟା ତାକର୍ ଲାଗି ନାଇଁ ଖାଇଲେ ବି ବାକି ବନାଲି। ଆଉ ସବୁଟା ଛୁଆମାନଙ୍କର୍ ମନେ କରି ନାଇଁ ହେବାର୍ କି। ତ ଏଇଟା ମୁଇଁ ବନାଲି ପକଡ଼ି, ମତେ ବାକି ଭଲ୍ ଲାଗୁଥିଲା, ଇଚ୍ଛା ଲାଗଲା। ରୁଟି ଚକଲି, ରୁଟି ଚକଲି କେତେ ଖାଇବ? ଛୁଆମାନଙ୍କୁ ତ ଏନ୍ତି ବାହାରର୍ ଜିନିଷ୍ ହିଁ ପସନ୍ଦ ଲାଗ୍ସି। ବେଲେ ତାର୍ ଲାଗି ସିଙ୍ଗଡ଼ା, ବିରି ବରା। ତ ଏଇଟା 2 ଦିନ୍ ହେଲାନ, କାଲି ପରଦିନ 2 ଦିନ୍, ତାମାନେ ଆଗର୍ 2 ଦିନ୍ ହେଲାନ ସକାଲେ ସନ୍ଧ୍ୟାରେ ବରା, ବିରି ବରା ଏନ୍ତାଟା ମାନେ ଅନା ହଉଥିଲା। ତ ସେଥିର୍ଲାଗି ଘରେ ଟିକେ ବନାସି ବୋଇଲି ଯେ ବନାଲି ଯେ ଫେର୍ ବି ଛନା ହେଇଗଲା ସେଟା। ତ ଖାଇଲି ବାକି। ଆଉ ଟମାଟୋ ଚଟନି ଫେର୍ ବନାଲି ଏଥିରେ। ପକଡ଼ିରେ ଟିକେ ଚଟନି ଫଟନି ନାଇଁ ବନାଲେ ଫେର୍ ଭଲ୍ ନାଇଁ ଲାଗି ନାଇଁ କେଁ, ବୋଇଲେ ଚଟନି ଫେର୍ ବନାଲି। ଆଉ ଏଇଟା ବେଶୀ ନାଇଁ ବନେଇ, ଟିକେ ନୁ ବନାଲି, ଛୁଆମାନେ ନାଇଁ ଖାନ୍ ବେଶୀ ବୋଲି, ବାକି ଖାଇଲେ, ନାଇଁ ଖାଉଁ ନାଇଁ ଖାଉଁ ବୋଇଲେ। ଆରୁ କାଁ କରବେ, ନାଇଁ ଖାଇକିରି ଆର୍ ବାଟ୍ ନାଇଁ। ତ କିଛି ନାଇଁ ଦେଇ, ଖାଲି ପିଆଜ୍ ଦେଲି ଆଉ କାଣା କି ଜୁଆଣି ବୋଲସନ୍, ଜୁଆଣି ଦେଲେ ଟିକେ ନାଇଁ କେଁ ଭଲ୍ ହେସି ଛନାଛନି ଜିନିଷ୍ରେ। ତ ହେଥିଲାଗି ଜୁଆଣି ଟିକେ ଦେଲି ଆଉ ମେଡିସିନ୍ ପତର୍ ହେନ୍ତିକିରି ପକଡ଼ି ଛାନିଦେଲି। ତାପରେ ମୁଇଁ ତ ଇଟା କାର୍ତ୍ତିକ ମାସ୍ ଚାଲିଛେ, ତ ସେଥିର୍ଲାଗି ଜଲ୍ଦି ଟିକେ ବଢ଼ି ପୁରା ଗଧା ପଧା କରିଦେଇଛେଁ। ଆଉ କାଁ ହେସି କି ଲେଟ୍ ହେଇଗଲେ, ଇଟା ଦିନ କମ୍ ହେଇଯାଉଛେ କିନି, ଲେଟ୍ ହେଇଗଲେ ତାହାରୁ କଧରା ଲାଗ୍ସି, 9, ମାନେ 10 ବାଜି ଯାଉଛେ ଗାଧଲା ବେଲ୍କେ। ତ ସେଥିର୍ଲାଗି ଏଥର ଭାବିଛେଁ ଟିକେ ଜଲ୍ଦି ଗାଧମି ବୋଲି। ଆଉ ଇଟା ଆଇଁଷ ପତର୍ ବି ନାଇଁ ଖାନ୍, କାର୍ତ୍ତିକ ମାସ, କାର୍ତ୍ତିକ ଯେନ୍ମାନେ ପାଲନ୍ କରୁଛନ୍। ଆଉ ମୁଇଁ ବି ବାକି ଆଇଁଷ ପତର୍ ନାଇଁ ଖାଇବାର୍ କି ମାସେଟେ ମାନସି ମୁଇଁ। ତ ଛୁଆମାନଙ୍କର୍ ଲାଗି ବାକି ନାଇଁ ଆନଲେ ନାଇଁ ଚଲ, ତାକର୍ ଲାଗି ବାକି ଆଇଁଷ ପତର୍ ଅନା ହେସି, ରନ୍ଧା ରନ୍ଧି ଚାଲସି, ବାକି ମୁଇଁ ଖାଲି ନାଇଁ ଖାଇବାର୍ କି। ଆଉ କାଣା କହେମି, ଇଟା ତ ତାଇରୁ ଧନତେରସ୍, ଦୀପାବଲି ଲାଗି କେତେ ତାଇରୁ ସଫା ସୁତରା କିନା ବିଚନା ଜିନିଷ୍ ମାନେ ଚାଲବା। ଧନତେରସ୍ ଆସ୍ବା, ତ ଧନତେରସ୍ରେ ଫେରି ଇ ଦୀପାବଲି ଆସ୍ବା। ଦୀପାବଲିରେ ମାନେ କାଣା କି ଫଟକା ଫଟକି ଫଟାବେ ସଭେ, ତ ଭଲ୍ ଲାଗ୍ବା, ମଜା ଲାଗ୍ବା ଟିକେ। ଆଉ ଶ୍ରେୟା ବି ଆମର୍ ଅଛି ଯେ ଭଲ୍ ଲାଗ୍ବା। ତାପରେ ତାର୍ ଦଶହରା ଛୁଟି ଅଛେ କିନି, ଦଶହରା ଛୁଟି ମାସେ ହେସି କିନି, ତ ସେ ଅଛେ ଯେ ଭଲ୍ ଲାଗୁଛେ ଟିକେ। ଆଉ ଇଟା ଦେଖୁନ୍, ତାପରେ ଖାନା ପିନା ସାଇଲୁଁ। ଆଉ ଇଟା କଦଲୀ, ଆମର୍ ଗଛରେ କିନି କଦଲୀ କେତେ ବଢ଼ିଆ ଫଲିଛେ। ବାକି ଆମର୍ ବାଉଣ୍ଡ୍ରିର କିନି ବାହାର୍ ପଟେ ଅଛେ ନାଇଁ କାଁ, ବୋଇଲେ ଗାଈ ଗୁଆ ଖାଇଦେବେ କାଁ ବୋଲିକିରି ଭାବୁଥିଲି, ବାକି ନାଇଁ ଖାଇ। କାଁ ହେଲେ ବୋଇଲେ ଯେନ୍ ମାନେ ଲଟା ବୁଦା ନାଇଁ ହେଇଛେ କାଁ, ଏଥିର୍ ଲାଗି ବୋଧେ ଗାଈ ଗୁଆ ନାଇଁ ଆସ୍ବାର୍ କି, ନାହେଲେ ତ ଖାଇଦେସନ୍। ଆଉ ଖାଇବେ ଯେ ପୁରା ଭଲ୍ସେ ନାଇଁ ଖାନ୍, ଫାଲି ଫାଲି ଖାଇକିରି ପଲାସନ୍। ବୋଇଲେ ବାକି ସବୁ ବଢ଼ିଆ ହେଇଛେ, ଅଛେ ଦେଖ କଦଲୀ ମାନେ ସବୁ। ରନ୍ଧା ରୁନ୍ଧି ସରିଗଲାନ, ଇଟା ଅଧାତିଆ, ଅଧାତିଆ ବେଲେ ପୁରା ସରଲାନ, ଖାଲି ଗୁଟେ ଜିନିଷ୍ କର୍ମି ଖାଲି। ଇଟା କାଣା କହ ଟିକେ, କହ ଟିକେ। ଇଟା କିନି କଦଲୀ ଭଜା ଭାଜିକି ରଖିଦେଇଛେଁ। ଆଉ ଶ୍ରେୟା ନାଇଁ ଖା କଦଲୀ ଭଜା, ସେଥିର୍ଲାଗି ତାର୍ ଲାଗି ଇଟା ଆଲୁ ଟିକେ ଛାନ୍ମି, କାଟି କୁଟାକି ରଖିଛେଁ। ଯାଏସିଁ ଇଟା ପିଠଉ ଟିକେ ବାଟିଛେଁ ଚାଉଲ୍। ତ ଇଟା ମିଶେଇକିରି ଇହାଚିନି ଭାଜ୍ମି, ଇଟା ଇହାଚିନି ଭାଜ୍ମି ବୋଇଲେ ଛାନି ଦେମି ତେଲ୍ରେ ବୋଲଛେଁ। ଆଲୁରେ ଟିକେ ଦେଇକିରି ଆଉ ଛାନି ଦେମି ତେଲ୍ରେ, ନାଇଁ ଭାଜେନ, ଭାଜ୍ଲେ ନାଇଁ ଭଲ୍ ଲାଗେ ଟିକେ ଭାତେ ମତେ। ଆଉ ତାର୍ ଲାଗି ଇଟା ଛାନି ଦେମି ବୋଇଲେ ଚିପ୍ସ କରିଦେମି। ଆଉ ସେ ଖାଏବା। ଆଉ ଇଟା କାଣା କହେମି, ନୂଆ କରି ଫେର୍ ଚ୍ୟାନେଲ୍ ମୋର୍ କଲା ବେଲେ ଫେର୍ ତାମାନେ ମୂଲରୁ ଆରମ୍ଭ କଲା ବେଲେ ନାଇଁ କହନ, ବଡ଼ା ଖରାପ୍ ଲାଗୁଛେ। କଣ୍ଟିନ୍ୟୁ ହେଇଥିଲେ ନାଇଁ କେଁ ଭଲ୍ ଲାଗ୍ସି, ଫେର୍ ମଝିରେ ଗୁଟେ ବ୍ରେକ୍ ପଡ଼ିଯାଉଛେ ବେଲା କି ମଜା ନାଇଁ ଲାଗ୍ବା ଟିକେ। ତ ଇଣ୍ଟରେଷ୍ଟ ବି ପୁରା କମିଗଲା ବାଗିର୍ ଲାଗୁଛେ। ଆଉ ହେଥିର୍ ଲାଗି ପହେଲା ଭିଡ଼ିଓଟା ଟିକେ ଏତେ ଖାସ୍ ନାଇଁ ହେଇ। ଆଉ ଫେର୍ ବି ବନେଇଛେଁ, ବାକି ଭଲ୍ ଲାଗ୍ସି, ଟାଇମ୍ ପାସ୍ ଟିକେ ହେସି ବେଲେ ଭଲ୍ ଲାଗ୍ସି। ଭିଡ଼ିଓ ପତର୍ ବନାବୁନିରେ ଏନଗେଜ୍ ରହେବ ଗୁଟେ କାମରେ ବେଲେ ସେଥିର୍ଲାଗି ବନାମି ବୋଲି, ନାହେଲେ ତ ବନ୍ଦ କରିଦେମି କାଁ ବୋଲୁଥିଲି। ତ ଇଟା ତାହିଁରୁ ଦେଖ, ମୁଇଁ ସକାଲେ କିନି ଝାଡ଼ୁ କରି ସାରିଥିଲିନ, ଆଉ ଫେର୍ ଘା ଝାଡ଼ୁ କରୁଛେଁ। ଇଟା କାଁ ହେଲେ ବେଲେ ରନ୍ଧାବଢ଼ା ସାରଲି, ଆଉ ରନ୍ଧାବଢ଼ା ସାରଲେ ଫେର୍ ମଇଲା ମୁଇଲି, ଆଉ ଯେତେ ଥର ଘର ଦୁଆର ମଇଲା ହଉଛେ ନାଇଁ କହନ। କାଏଁ ଗୁଣ୍ଡମାନେ ଛୋଟ୍ ଛୋଟ୍ଟା, ସେ ଗୁଣ୍ଡମାନେ ଆସୁଛେ, ଇହାନି ବଣ୍ଢେଇ ତ ବାର ହେଲେ ଫେର୍ ପଲେଇ ଆସୁଛେ। ତ ଏନ୍ତା ଦୁଇ ଥର ତିନ୍ ଥର ବଣ୍ଢାବାର୍କେ ପଡୁଛେ ଘର ଦୁଆର। ଛୁଆମାନେ ଥିଲେ ତ ଏନ୍ତା ହେସି ଏକା। ଆଉ ଇଟା ଦୁଇ ଛୁଆ ଅଛନ୍ ଘରେ ବେଲେ ଛୁଟି ତ ସରଲାନ, ଛୁଟି ଆର୍ କାଣା ଅଛେ। ଶ୍ରିୟା ଦୁଇ ଛୁଆ ଥିଲେ ମାନେ ଚାଲିଥିସିନ, ଛୁଆମାନେ ଯଦି ଘରେ ଥିବେ ବେଲେ। ତ ଇଟା ବଣ୍ଢେଇ ଦଉଛେଁ ଫେରି। ସବୁଆଡ଼େ ନାଇଁ ବଣ୍ଢେଇ, ଖାଲି ଇଟା ହଲ୍ଟା ଖାଲି ବେଶୀ ମଇଲା ହଉଛେ। ଇନ ବସା ଉଠା ସବୁ ଚାଲୁଛେ କିନି, ବେଲେ ହଲ୍ଟା ଖାଲି ମଇଲା ବେଶୀ ହଉଛେ ଇଟା। ବାକି ପବନ ଆଉଛେ ଏଇନାକେ, ଭିତରକେ ଉଡ଼େଇ ନଉଛେ ତ ବାହାର ପଟୁ। ହେଥିଲାଗି ମୁଇଁ ବାହାରକେ ନାଇଁ ନେ। ଆମର୍ ଇ ଟିଭି ଯେନ୍ ଅଛେ ନାଇଁ କେଁ, ସେନୁ ଜଗରା ପତା ସବୁ ଗୁଟେନ କରିଦେସି ଆଉ ସେନୁ ନ ଇଟା ନେସି, ନାହେଲେ ସବୁ ପବନ ମାରବା ବେଲେ ସବୁ ଘର୍ ଭିତରେ ଫେର୍ ସେ ମଇଲା। ଇଟା ଦେଖ, ଆମର୍ ଶ୍ରିୟା ଗଧା ଗୁଧି କରିକିରି ଆସ୍ଲା ଇହାଚିନି, 2 1:30 ବାଜି ଯାଉଛେ ଆର୍ ଗାଧୁଛେ। ଦେଖ ତ ପୁରା କାଁ କରବ ଛୁଆମାନଙ୍କୁ। ବେଲେ ସେଇଟା ଗାଧେଇ ଯାଇଥିଲା, ଗାଧେଇକିରି ଆସ୍ଲା। ତାପରେ ଇହାଚିନି ଝାଡ଼ୁ ପତର୍ କରି ସାରିଲୁନ, ଖାଇବାର୍ ଲାଗି ବାଢ଼ମୁ ତିନି ମା ଝିଅ। ଆଉ ଆଜ୍ଞା ତ ନାଇଁନ, ତାକର୍ ତ ଡ୍ୟୁଟି ଜାନିଛ, ସେମାନେ ତ ଘରେ କେତେବେଲେ ରହନ୍ ନାଇଁ। ଆଉ 10ରୁ 4 ତାକର୍ ସ୍କୁଲ୍, ଆଉ ସ୍କୁଲ୍ରୁ ଆଇଲେ ଫେରି ତାକର୍ କାମେ ଫେର୍ ପଲାସନ୍ ଇଆଡ଼େ ସିଆଡ଼େ, ତ ସେ କେତେବେଲେ ଘରେ ତାହାକୁ ନାଇଁ ପ। ତାପରେ ଇଟା ସାମାନ୍ ମାନେ କିନି ଇଟା ଆଗର୍ ଦିନ ରାତିରେ ସନ୍ଧ୍ୟାରେ ଆନିଦେଇଥିଲେ। ତ ସନ୍ଧ୍ୟାରେ, ନାଇଁ ସନ୍ଧ୍ୟାରେ ବୋଲୁଛେଁ, ସକାଲେ ଅନା ହେଇଥିଲା। ଆଉ ମୁଇଁ କିନି ନାଇଁ ରଖିଥାଇନ, ସବୁ ପକେଇ ଦେଇଥିଲି। ଆଉ ଫ୍ରି ହେଲେ ସବୁ ସାମାନ୍ ରଖ୍ମି ବୋଲିଥିଲି। ତ ଇଟା ମାନେ ଆନିଛନ୍ ସୋୟାବିନ୍, ତାପରେ ସୁଜି, ସିମିଆ, ବେସନ୍, ଇଟା ମାନେ ସବୁ ତାମାନେ ସରିଯାଇଥିଲା। ଆଉ ସେଥିର୍ଲାଗି ଆନିଛନ୍ ବେଲେ ମୁଇଁ ନାଇଁ ରଖିଥାଇନ। ଇଟା ମୁଇଁ କାଁ କର୍ମି କି ପଛେ ପ୍ୟାକେଟ୍ଟା ମାନେ ଥାଉ ବାଲ୍ଟିନେ ବୋଲଛେଁ, ଆଉ ପଛେ ଶୁସ୍ତା ଟାଇମ୍ରେ ଡବାମାନଙ୍କୁ ଭରମିନ। ଏଟା ମୁଇଁ ଏନ୍ତା କର୍ସି, ପ୍ୟାକେଟ୍ଟା ମାନେ ଜିନିଷ୍ ମାନେ କେନ୍ତା ବଡ଼୍ ବାଲ୍ଟିନ୍ଟେ ରଖିଛେଁ, ତ ସବୁ ଯେତେ ବି ଧରବା ସେଥିରେ ସବୁ ରଖିଦେସି। ଆଉ ପଛେ ଦେଖ୍ସି, ସୁବିଧା ହେଲେ ନାଇଁ ତ ରଖ୍ସି, ନାହେଲେ ଏନ୍ତି ବି ଥିସି, କିଛି ନାଇଁ। ଯେନ୍ଟା ଫାଡ଼ି ଦେଲେ, ବାକି ଫାଡ଼ଲାଟା ତ ଏନ୍ତି ରଖି ନାଇଁ ହୁଏ କିନି, ଫାଡ଼ି ଦେଲେ ମୁଇଁ ଯାଇକି ଡବାରେ ରଖ୍ସି, ନାହେଲେ ବାଲ୍ଟିରେ ଏକା ରଖିଥିସି ସବୁ। ଆଉ ବେସନ୍ଟା ଯେହେତୁ ଫାଡ଼ି ଦେଇଛେଁ, ହେଟା ରଖ୍ଲେ ନାଇଁ ହୁଏ ଏଇଟା। ତ ଏଇଟା କାଁ କର୍ମି କି ଡବାରେ ଭରିଦେମି। ଡବାମାନେ ରଖିଛେଁ ସଫା କରିକିରି ଅଧା। ଆଉ ହେନ୍ତା ହେସି, ଡବାମାନେ ସଫା କଲେ ବି ନାଇଁ କେଁ ଫେର୍ ସାମାନ୍ ମାନେ ଇଟା ସେଟା ରଖି ଯାଇଥିସି। ତ ମୁଇଁ ଡବା ସଫା କରିଥିଲି ବେସନ୍ ଲାଗି, ବାକି ଫେରି କାଣା ଗୁଟେ ରଖିଦେଇଥିଲି ଏଥିରେ ମିକ୍ସଚର୍, ତ ମିକ୍ସଚର୍ ଫେର୍ ଅଲଗା ଡବାରେ ରଖିଛେଁ। ଆଉ ଏଟାକେ ସଫା କରିଦଉଛେଁ ଟିକେ, ଖାଲି କୁଟି ମାନେ ବାକିଟା ଥିଲା। ଏଟା ସଫା କରିକିରି ସବୁ ବେସନ୍କେ ଏଥିରେ ଭରିଦେମି। ଆଉ ମଇଦା ଅନେଇ କରିଥିଲି ଯେ ନାଇଁ କେଁ ମଇଦାଟା ନାଇଁ କେଁ ଜଲ୍ଦି ପୋକ୍ ଲାଗିଯାଏସନ୍, ତ ହେଟାକେ ଜରିରେ ବନ୍ଧା ହେଇଛେ, ତ ଜରିରେ ନାଇଁ ରଖେଁ, ତାକେ ଡବାଟାକୁ ଭରିଦେମି। ଆଉ ମଇଦା ତ ସେ ଆମର୍ ଶ୍ରିୟା ମାନେ ମୋମୋସ୍ ବନାବାର୍ ଲାଗି ଅନେଇ କରିଛେ, ମୋମୋସ୍ ବନାମା ବୋଲଛେ ତାର୍ ଲାଗି। ଏଇଟା ତ ହଷ୍ଟେଲରୁ ଘରକେ ଛୁଆମାନେ ଆଇଲେ କେତେ ଜିନିଷ୍ ଖାଏମୁ ବୋଲସନ୍, କାଣା କି ସେନ ଖାଲି ଗୁଟେ ଦୁଇଟା ପ୍ରକାର ଦାଲ୍ ତରକାରୀ, ସେନ ବି ଭଲ୍ ଖାଉଛନ୍, ବାକି ଫିର୍ ବି ଘରକେ ଆଇଲେ ଟିକେ ଅଲଗା ଅଲଗା ଜିନିଷ୍କେ ମନ୍ ଲାଗୁଛେ। ତ ହେଥିର୍ ଲାଗି ସେ ମୋମୋସ୍ ବନାବ, ଆଜି କାଣା ବନାବ, କାଲି କାଣା ବନାବ, ସବୁ ତାର୍ ଚାଲିଛେନ ସବୁବେଲେ। ତ ତାର୍ ଲାଗି ହେଟା ଆନିଛେଁ ସାମାନ୍ ମାନେ, ବନାମି ସବୁ। ଆଉ ଏନ୍ତି ତ ପୁରା ଦିନ୍ ପଲେଇ ଯାଉଛେ, କେନ୍ତି ଜଣା ନାଇଁ ପଡ଼ବାର୍। ଆଉ ଗୋଟେ ଥଣ୍ଡା ମାସ୍ ହେଲାନ ବେଲେ କିନି ଆଉ ଦିନ୍ ସାଙ୍ଗେ ସାଙ୍ଗେ ପଲେଇ ଯିବା, ଆଉ ଜଣା ନାଇଁ ପଡ଼େ। ଆଉ ସକାଲ୍ ପାଏବା ଯେନ୍ତେବେଳେ ସନ୍ଧ୍ୟା ବି ହେଇଯିବା ସେତେବେଳେ ଜଣା ହିଁ ନାଇଁ ପଡ଼େ। ତାପରେ ସକାଲେ ତ ସାମାନ୍ ଆନିଥିଲି, ଦେଖ ସନ୍ଧ୍ୟାରେ ଫେର୍ ମୁଇଁ କେତେଟା ସାମାନ୍ ପାସରି ଦେଇଥିଲି କିନି, ଫେର୍ ସାମାନ୍ ଅନେଇ କଲି, ଅଟା ବି ସରିଯାଇଥିଲା। ଏଇଟା ଛୋଟ୍ ଛୋଟ୍ ବିସ୍କୁଟ୍, ହ୍ୟାପି ହ୍ୟାପି ବିସ୍କୁଟ୍ ଅନେଇଥିଲି ସିଦ୍ଧି ଖାଏବା ବୋଲିକିରି। ଆଉ କାଣା କାଣା ଗୁଟେ ଦୁଇଟା ଯେନ୍ଟା ପାସରି ଦେଇଥିଲି, ହେଟା ଅନେଇ କଲି, କ୍ଷୀର, ତାପରେ ଆଲୁ ପିଆଜ ବି ସରିଯାଇଥିଲା। ଆଉ ମତେ ରାଗୁଥାନ୍ ଥରିକେ ନାଇଁ କହେ ତ, ଦୁଇ ଥର ତିନି ଥର କାଣା କହୁଛ ଯେ ବୋଲଥାନ୍ ଯେ, ଏନ୍ତା ନ ହେସି, ସୋର୍ ନାଇଁ ପଡ଼େ ଘା ଘା। ଏଇଟା ବ୍ରେଡ଼୍, କ୍ଷୀର, ପିଆଜ୍, ଆଲୁ ଆଉ ସିଦ୍ଧି ଲାଗି ମେଡ଼ିସିନ୍ ଅନା ହେଇଛେ। ସିଦ୍ଧିକେ ଟିକେ ଥଣ୍ଡା ଜର୍ ବାଗିର୍ ହେଇଯାଇଥିଲା ତ, ସେଥିର୍ଲାଗି ତାର୍ ଲାଗି ମେଡ଼ିସିନ୍ ଅନେଇଦେଲି। ଡକ୍ଟର୍ ନାଇଁ ଦେଖି ଖାଲି ଇଟା କରିଦେଇ, ମାନେ ମେଡ଼ିସିନ୍ ଷ୍ଟୋର୍ରୁ କହିକିରି ଆନିଥିଲୁ। ଆଉ ଛାଡ଼ି ଯାଇସି ତାହାକେ ଏନ୍ତି ମେଡ଼ିସିନ୍ ଖୁଆଲେ। ହେଟା ଦେଖ, ସିଦ୍ଧି ତାର ବିସ୍କିଟ୍ ଦେଖିଦେଲା ଏନ୍ତା ନେଇଗଲା ସାଙ୍ଗେ ସାଙ୍ଗ୍। ହେନ୍ତା ଜିନିଷ୍ ମାନେ ଦେଖଲେ ତ ସେ ନାଇଁ ରହେନ, ମରିଯିବ ତାନେ। ତ ଇଟା ଥିଲା ମୋର୍ ଆଜିର ଭିଡ଼ିଓ। କେନ୍ତା ଲାଗଲା ଯେ କମେଣ୍ଟରେ କହେବେ ଆଉ ଲାଇକ୍ ଟେ କରବେ ଆଉ ସବସ୍କ୍ରାଇବ୍ ଟେ କରବାର୍ ଲାଗି ନାଇଁ ଭୁଲବେ।